ଆଜ୍ଞା ନମସ୍କାର, ଆୟନ୍ସ ଟ୍ରେଡର୍ସର ଆଉ ଗୋଟେ ନୂଆ ଭିଡିଓକେ ଆପଣଙ୍କୁ ସ୍ୱାଗତ। ତ ଆଜି ବିଜେପୁର ଆୟନ୍ସ ଟ୍ରେଡର୍ସ ଦେଖିପାରୁଥିବେ, ଆମେ ଆପଣଙ୍କ ଲାଗି ନେଇଛୁ ଗୋଟେ ସ୍ପେଶାଲ ଅଫର। ବର୍ତ୍ତମାନ ଚାଷବାସର ସିଜନ ପଲେଇ ଆଇଲାନ ଆଜ୍ଞା। ତ ଚାଷବାସର ସିଜନକେ ଦେଖିକରି ଆମେ ଆମର କର୍ତ୍ତବ୍ୟ ଯେ ଆମେ ଆମର ଚାଷୀ ଭାଇମାନଙ୍କୁ ଭଲ ଅଫର ମାନେ କେନେ ଦେମୁ। ତ ବର୍ତ୍ତମାନ ଚାଲିଛେ ସୁବର୍ଣ୍ଣ ଅଫର। ତ ବର୍ତ୍ତମାନ ଯେନ୍ ଚାଷୀ ଭାଇମାନଙ୍କୁ ପାୱାର ୱିଡର ଦରକାର, ଆସୁନ୍ ବିଜେପୁର ଆୟନ୍ସ ଟ୍ରେଡର୍ସକେ। ଦେଖିପାରୁଥିବେ, ଏତ୍କି ସାରା ଆଟାଚମେଣ୍ଟ ଗୁଟେ ପାୱାର ୱିଡର ଫ୍ରି ରହୁଛେ। ତ ଇ ପାୱାର ୱିଡର ବିଷୟରେ ଏତ୍କା ଜାନମା, ଆସୁନ୍ ତାର ଆଟାଚମେଣ୍ଟ ମାନେ କାଣା କାଣା ଫ୍ରି ରହୁଛେ ଜାନମା, ଆଉ କେତେ ଦାମ ଏ, ସବୁଥିରୁ ଇମ୍ପୋର୍ଟାଣ୍ଟ କଥା ସବସିଡି କଟି କରି ଆମର ବରଗଡ଼ର ଡିଷ୍ଟ୍ରିକ୍ଟର ଚାଷୀ ଭାଇମାନଙ୍କୁ କେତେ ଟଙ୍କା ପଡ଼ବା ଯେ ପାୱାର ୱିଡର ଆମେ ଜାନମା। ତାର ଆଗରୁ ଭିଡିଓରୁ ଆଗକେ ବଢ଼ମା, ତାର ଆଗରୁ ମୋର ଚାଷୀ ଭାଇମାନଙ୍କୁ ଛୋଟିଆ ଗୋଟେ ରିକ୍ୱେଷ୍ଟ, ଯେହେତୁ ଆମେ ଆପଣଙ୍କ ଲାଗି ଗୋଟେ ଚ୍ୟାନେଲ ଖୋଲିଛୁଁ, ଆପଣଙ୍କର ଇନଫରମେସନ ଭିଡିଓ ବନାବାର ଲାଗି। ତ ପହଲା ଯଦି ନୂଆ ହେଇକରି ଆମ ଭିଡିଓକେ ଆପଣ ଦେଖୁଛନ୍, ତ ଦୟାକରି ଆପଣ ଚ୍ୟାନେଲକେ ସବସ୍କ୍ରାଇବ କରବେ, ଆଉ ଯଦି ଭିଡିଓ ପସନ୍ଦ ଲାଗୁଛେ, ତ ଆପଣ ସେୟାର ବି କରବେ। ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। SS ଗୋଲ୍ଡର ଏଟା ୱିଡର ଏ, SS ଗୋଲ୍ଡର 7 HP 4 ଷ୍ଟ୍ରୋକ୍ 212 CC ଦମଦାର ପାୱାର ୱିଡର, ଯେନ୍ଥିରେ ସାଙ୍ଗେ ଗୋଟେ 24ଟା ବ୍ଲେଡ୍ ରୋଟାଭେଟର ସେଟ୍ ଆସି। ତ ଆମେ ସ୍ପେଶାଲ ଅଫରରେ ଦେଖିପାରୁଥିବେ, ଗୋଟେ 24ଟା ବ୍ଲେଡ୍ ରୋଟାଭେଟର ସେଟ୍ ଯେନ୍ଥିରେ ଲାଗିଛେ, SS gold ତରଫରୁ ଦମଦାର ପାୱାର ୱିଡର। ତାର ଆଉ ଦେଖିପାରୁଥିବେ, ଗୋଟେ ଆଇରନ୍ ରିଜର୍ଭ ଫ୍ରି ରହୁଛେ, 3.6 ଲିଟର ଟାଙ୍କି ରହୁଛେ। ଦେଖୁନ୍, ଦମଦାର ପାୱାର ୱିଡର, ପୁରା 2 ଲିଟର ଗିୟର ବକ୍ସ ରହୁଛେ, ହେଭି ପାୱାର ୱିଡର, ପୁରା international company power, national international company power weeder, ବର୍ଷେ ୱାରେଣ୍ଟି ରହୁଛେ ପାୱାର ୱିଡରରେ। ଦେଖିପାରୁଥିବେ, 24ଟା ବ୍ଲେଡ୍ ରୋଟାଭେଟର ସେଟ୍, ଗୋଟେ ଲୁହାର ରିଜର୍ଭ ଫ୍ରି ରହୁଛେ। ତାର ସାଙ୍ଗେ ଦେଖିପାରବେ, ଗୋଟେ ସେଟ୍ ପୁରା କେଜ୍ ହ୍ୱିଲ୍ ଆପଣଙ୍କର ଲାଗି ସ୍ପେଶାଲ, କାଦୋ କରବେ ଆପଣ ସିଜନ ଲାଗି ବୋଲିକରି ସ୍ପେଶାଲ ଗୋଟେ କେଜ୍ ହ୍ୱିଲ୍ ଫ୍ରି ଆପଣଙ୍କର ଲାଗି। କେଜ୍ ହ୍ୱିଲ୍ ସେଟ୍ ଆପଣ ଆଜ୍ଞା କେହି ନ କେନ୍ସି ଜାଗାନ ଫ୍ରି ନାଇଁ ପାନ୍, ଆମେ ଆପଣଙ୍କୁ କେଜ୍ ହ୍ୱିଲ୍ ସେଟ୍ ଫ୍ରି ଦଉଛୁ। ତାର ସାଙ୍ଗେ ଦେଖିପାରୁଥିବେ, ଘାସ କାଟବାର ଲାଗି ଗୋଟେ SS gold କମ୍ପାନୀର ହିଁ ବ୍ରଶ କଟର, 52 CCର ବ୍ରଶ କଟର, ଯେନ୍ଟା କି ମାର୍କେଟରେ ଆପଣଙ୍କୁ ଘିନଲେ 6ରୁ 7 ହଜାର ଟଙ୍କା ପଡ଼ି ଯାସି ସବସିଡି କାଟି କରି। ତ ଆମେ ଆପଣଙ୍କୁ ଫ୍ରି ଦଉଛୁ, ପୁରା ଫ୍ରି ଆଜ୍ଞା। SS gold ୱିଡର ସାଙ୍ଗେ ମାତ୍ର 30,000ରେ, ମାତ୍ର ପ୍ରାଇସ୍ ଆପଣ ଠିକ୍ ଶୁନଛନ୍, ମାତ୍ର 30,000ରେ ଦେଖିପାରବେ ଏତେ ସାରା ଆଟାଚମେଣ୍ଟ। ତାର ସାଙ୍ଗେ ଆଉ ଗୋଟେ ଆଟାଚମେଣ୍ଟ ଦେଖିପାରୁଥିବେ, SS ଗୋଲ୍ଡର ହିଁ ବ୍ୟାଟେରୀ ସ୍ପ୍ରେୟର ଆଜ୍ଞା। ଦେଖିପାରୁଥିବେ, 16 ଲିଟରର ସିଙ୍ଗଲ ମୋଟର ବ୍ୟାଟେରୀ ସ୍ପ୍ରେୟର, ଯେନ୍ଥିରେ ଦେଖିପାରୁଥିବେ ନଜଲର କ୍ୱାଲିଟି ଆପଣ ଟିକେ ଦେଖିଦଉନ୍। ଆମେ କହେମି ଆପଣ ଭିଡିଓ ଜୁମ୍ କରିବେ, ଦେଖୁନ୍ ନଜଲର କ୍ୱାଲିଟି ପୁରା ବ୍ରାସ୍ ନଜଲ ଦଉଛେ, ଯେନ୍ଥିରେ କ୍ୱାଲିଟି ଦେଖୁନ୍ ପୁରା ହେଭି ଡେଲିଭରି ପାଇପ୍ ଦଉଛେ, ହେଭି ମେସିନ୍ ଆଜ୍ଞା, ଭର୍ଜିନ୍ ପ୍ଲାଷ୍ଟିକ ସାଙ୍ଗେ ଆଉଛେ, ପୁରା ହେଭି କ୍ୱାଲିଟିର ମେସିନ୍। ମାତ୍ର 30,000ରେ ପୁରା ସେଟ୍ ଆପଣ ନେଇପାରବେ। ତ ଯେନ୍ ଭିଡିଓ ଭାଇମାନେ ଦେଖିକରି ଆସବେ, ତାକର ଲାଗି ଏ ଅଫରଟା ସ୍ପେଶାଲ ଅଫର। ଜଲଦି ଜଲଦି ଆସୁନ୍, ଏ ଅଫର ସବୁଦିନ ଲାଗି ନୁହେଁସେ ଆଜ୍ଞା। କିଛି କଷ୍ଟମର ମାନଙ୍କୁ ହିଁ ଅଫର ମିଲବା, ଚାର୍ ପାଞ୍ଚଟା କଷ୍ଟମର ଯେନ୍ ମାନେ ଭିଡିଓ ଦେଖିକି ଫାଷ୍ଟରୁ ଆସବେ, ତାକୁ ହିଁ ଅଫର ଆମେ ଦେଇପାରମୁ। ତ ଡେରି ନାଇଁ କରୁନ୍, ଏ ଅଫରର ଫାଇଦା ଉଠାବାର ଲାଗି, 30,000ରେ ଏତ୍କି ସାରା ଆଟାଚମେଣ୍ଟ ପାଇବାର ଲାଗି ଆପଣ ଜଲଦି ଭିଜିଟ୍ କରୁନ୍ ଆୟନ୍ସ ଟ୍ରେଡର୍ସ ବିଜେପୁର ଆଜ୍ଞା। ଧନ୍ୟବାଦ।